ତତେ ଖାଏବାର୍ ଲାଗି ମୋର୍ ମନ୍ ଡହକ୍ ବିକଲ୍ ହେଇଯାଉଛେ। ଥରେ ଯିଏ ଖାଇଛେ ରେ ତତେ, ସିଏ ପାଗଲ୍ ହେଇଯାଉଛେ। ସାଧୁନୁ ମଧୁଆ ଯେକ୍ ତତେ ସଭେ ରେ ଭଲ୍ ପାଉଛେ। ମୁଇଁ କେଁ କହେମି ତତେ କେନ୍ତା ଅଛେ ମୋର୍ ହାଲାତ୍। ଭିକାରୀ ବୋଲି କରି ସଭେ ମାରୁଛନ୍ ରେ ଲାତ୍। ଭିକାରୀ ବୋଲି କରି ସଭେ ମାରୁଛନ୍ ରେ ଲାତ୍। ଆଏଜ୍ ମୁଇଁ ପାଇଛେଁ ରେ ତତେ, ଠୁସି ଠୁସି ଖାଇଦେମି। ଏତେ ଦିନ୍ ପରେ ପାଇଛେଁ, କେନ୍ତା କରି ଛାଡ଼ିଦେମି।